ଜୟ ଜଗନ୍ନାଥ ସାଙ୍ଗମାନେ, ତ ଆଶା କରୁଛେ ସବୁ ଭଲରେ ଥିବ ଆଉ ଖୁସିରେ ଥିବ। ତ ଗାଇଜ, ଆମର ବିଦ୍ୟାଳୟର ମାନେ ବାଲ ବିଦ୍ୟାଳୟର ୟୁନିଟ୍ ଟେଷ୍ଟଟା ଆରମ୍ଭ ହେଇଗଲାନ। ତ ପିଲାମାନଙ୍କର ଏକ୍ଜାମ ଚାଲିଛେ। ମୁଇଁ କାଣା କହୁଥିଲି କି, ମାନେ ଦିନ ଥିଲା ଆମେ ବି ଏନ୍ତା ସାନ ସାନ ଥିଲୁ, ଆମର ବି ଏକ୍ଜାମ ହଉଥିଲା। ଏବେ ମାନେ ଯେନ୍ ଟାଇମରେ ଆମେ ଏକ୍ଜାମ ଦଉଥିଲୁ, ସେ ଟାଇମରେ ଆମର ଯେନ୍ ଟିଚର ମାନେ ଥିଲେ, ଗୁରୁଜୀ ମାନେ ଥିଲେ, ସେମାନେ ଆମକେ ଜଗୁଥିଲେ। ତ ସେ ଏକ୍ସପିରିଏନ୍ସ ବୋଇଲେ କେନ୍ତା ଥିଲା, ସେଟା ଆମେ କିଛି ନାଇଁ ଜାନି ପାରୁ। ବଟ୍ ଏବେ ନାଇଁ କି ଗୋଟେ ଗୁରୁଜୀ ହିସାବରେ, ସେ ଲେଭେଲଟା ତ ଏତେ ଭଲ ଲେଭେଲ ନୁହେସେ, ଟିକେ ଟିକେ ଛୋଟ ଛୋଟ। ତ ଆମର ପିଲାମାନେ ଯେନ୍ ବସିଛନ୍, ତାରୁ ଆମର ଗୁରୁଜୀ ଗୁରୁମା ମାନେ ବୁଲାବୁଲି କରୁଛନ୍, ପିଲାମାନକେ ବତଉଛନ୍, ବୋଇଲେ ଇନଭିଜିଲେଟର ଟାଇପର ପିଲାମାନକେ ଦେଖା ଦେଖି କରସନ୍ ନାଇଁ କି, ସେ ଟାଇପର। ତ ଦେଖିକରି ଏତେ ଖୁସି ଲାଗୁଛି ଯେ ଦିନ ଥିଲା ଆମେ ବି ଗୋଟେ ସାନ ଥିଲୁ ଆଉ ଏକ୍ଜାମ ଦଉଥିଲୁ, ଏବେ ଆମେ ଗୋଟେ ପିଲାମାନଙ୍କର ଏକ୍ଜାମ କରୁଛୁ ଆଉ ଏନ୍ତା ବସିଛୁ। ଦେଖ, ଏଠି ଜଣେ ଆମର ଗୁରୁମା ଅଛନ୍, ରିଙ୍କୁ ଗୁରୁମା। ଗୁରୁମା, ଭଲ ଅଛ କି? ପିଲାମାନେ ଏକ୍ଜାମ କେନ୍ତା ଦଉଛନ୍? ଭଲ ଦଉଛନ୍ ସାର୍, ସବୁ ଭଲ ଖୁସି ଅଛନ୍। ନାଇଁ, ଇଜି ଅଛି ବୋଲୁଛନ୍ ପିଲାମାନେ। ଆମର ବେଲେ କେତେ କଷ୍ଟ ଦଉଥିଲା ଆମର ସାର୍ ମାନେ, ପେପର ମାନେ ଜଣା ପଡୁନଥିଲା କୋଶ୍ଚିନ୍ କଣ ଆସ। ହଏ। ଆଉ ଜଣକୁ ଡାକିବି। ଗୁରୁଜୀ ଆସ, ସତ୍ୟ ଗୁରୁଜୀ ଆସ। ଆମେ ଯେନ୍ ଷ୍ଟୁଡେଣ୍ଟ ହେଇକିନା ଥିଲୁ, ହେଁ? ବୋଇଲେ ଏ ସାଇଡ୍ ଟିକେ ଆସ, ଆଡ଼େ, ଏ ସାଇଡ୍ ଟିକେ ଆସ, ଏ ସାଇଡ୍ ଆସ। ଆମେ ଯେନ୍ ଆଗ ଷ୍ଟୁଡେଣ୍ଟ ହେଇକିନା ଥିଲୁ, ଏକ୍ଜାମ ଦଉଥିଲୁ, ହେଲା। ଏବେ ଆଜ୍ ଏ ଗୁରୁଜୀ, ଏବେ ଆମେ ଗୁରୁଜୀ ହେଇଛୁ, ତ ଆମର ପିଲାମାନକେ ଏକ୍ଜାମ କରୁଛୁ, ମାନେ ସେ ପ୍ରୋସେସଟା କେନ୍ତା? ବାବା। ମାନେ ଏକ୍ସପିରିଏନ୍ସଟା କେନ୍ତା? ମାନେ ଏକ୍ଜାମ ଦଉଥିଲୁ, ଆର୍ ଏବେ ଏକ୍ଜାମ କରୁଛୁ। ତାର ଏକ୍ସପିରିଏନ୍ସଟା କେନ୍ତା? ତ ଆଗେ ଆମେ ଏକ୍ଜାମ ଦଉଥିଲୁ ଛୋଟ ଛୋଟ ବେଲେ, ତ ଆମକୁ ବହୁତ ଡର ବି ଲାଗୁଥିଲା। ଆର୍ କୋଶ୍ଚିନ୍ ଏତେ ହାର୍ଡ ଆସୁଥିଲା ଯେ ଆମେ କିଛି ବୁଝି ପାରୁନଥିଲୁ। ଏବେ ପିଲାମାନେ ଏତେ ଏକ୍ସପିରିଏନ୍ସ ହେଇଗଲେ ନା ଯେ, ତ ପଢେଇବାରେ, ପିଲାମାନେ ସବୁବେଳେ କ୍ଲାସ ୱାର୍କ, ହୋମୱାର୍କ କରି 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 ତାଙ୍କ ଅଭ୍ୟାସ ହେଇଯାଇଛନ୍ ନା, ହଏ, ଜାଣି ଦଉଛନ୍ ନା। କୋଶ୍ଚିନ୍ ଯେନ୍ଟା ଦେଇଦେଲେ ପୁରା ଫଟ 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 କରି ପକଉଛନ୍ ନା। ତ ଏବାର ପିଲାମାନକେ ଏତେ ଇଜି ଲାଗୁଛେ ଯେ ପିଲାମାନେ ଡରବାର ବି ନାଇଁ ଏକ୍ଜାମ ହଲକେ ଆସଲେ। ତ ଆଗେ ଆମେ, ହଁ। ଏବେ ଆଗେ, ହଁ। ତ ଏବେ ମୁଇଁ ଏକ୍ଜାମ କରୁଛେ, ତ ପିଲାମାନେ ଏତେ ଇଜି ନି କରିଦଉଛନ୍, ମୁଇଁ ଦେଖିକରି ପୁରା ବାୟା। ଗଲା ଥର ପିଲାମାନେ ବି ବଢିଆ ଏତେ ସ୍ପିଡଲି କରୁଥିଲେ, ଏବେ ପିଲାମାନେ ବି ସବୁ ଗୁଡ୍ ଅଛନ୍। ତ ମତେ ବହୁତ, ହଁ? ତ ଏବେ ପିଲାମାନେ ମାର୍କ ଜିତି ହିସାବରେ ଆସିଛି, ତ 100ରୁ ପାଖାପାଖି 90, 80 ପ୍ଲସ୍, ସମସ୍ତଙ୍କର 80 ପ୍ଲସ୍ ଆସିଛି। 40, 50, 30, ମୋ ସାଙ୍ଗ ଗୋଟେ ଥିଲା, 30 ଖଣ୍ଡେ ଥିଲା। ତ ଏତେ ଚିଡ଼ ଥିଲେ ଯେ ତାର ନାଁ ନି, ବହୁତ ଚିଡ଼। ସେ ଦେଖୁଛି, ଜାଣିପାରୁଛି। ତ ମୋର୍ ସାଙ୍ଗ, ଆମର ବ୍ୟାଚ୍ ଯେତ୍କିଟା ଥିଲୁ, ଆମର ପ୍ରାଇମେରୀ ସ୍କୁଲରେ ଆମର ଗାଁରେ, ତ ସେ ଟାଇମରେ କିନା